Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଗୁରୁବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ପୁରା ଦିନରେ ମୁଇଁ କାଣା କରୁଛେଁ, କାଣା ନି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ସକାଲୁ କିନି ମୁଇଁ ଉଠିକରି ଝାଡୁ, ପୋଛା, ବର୍ତନ ସବୁ ସାରିଲିନ। ଜଣେ ଜଣେ ଥିସନ୍ ଯେ କିନି ପୋଛା ମାନେ ଲଗେଇ ଦେସନ୍ ଝାଡୁ ନି କରିକରି, କିନ୍ତୁ ମତେ ଭଲ୍ ଲାଗେନି। ମୁଇଁ ଝାଡୁ ଲଗାସି, ତାରପରେ ଫେର୍ ପୋଛା ଲଗାସି। ତ ଯଦି ରାତି ଖୁରିକିନା ରହିଯାଇଥିବା ହେଲେ ଧୁଇସି, ଡେଲି ଡେଲି ଖୁରିକିନା ନି ଧୁଏଁ ସତ୍ କହେଲେ, ରାତିକା ମୁଇଁ ଧୁଇ ଦେସି ପ୍ରାୟ। ତ ସକାଲୁ ହେନ୍ତା ପ୍ରାୟ ନି ଧୁଏଁ। ତ ଆଏଜ୍ କାଲ୍ ରଖିଦେଇଥିଲି, ତ ଆଏଜକା ଥିଲା, ତ ଆଏଜ୍ ଧୁଇଛେଁ କହୁନ୍ ତ, ସବୁ ସାରଲି। ତାରପରେ ଗାଧଲି, ଗାଧି ବି ସାରିଛେଁ, ଗାଧି ସାରିକି ପୂଜା ବି କରି ସାରଲି। ତାରପରେ ପୂଜା ସାରଲି, ଭାତ ବସାଲି, ଭାତ ବସାଲା ପରେ ନାସ୍ତା କଲି, ନାସ୍ତା କରି ସାରଲି, ଆଉ ମାରେ ଦାଏଲ ବସେଇଛେଁ ଏଖନିକା କହୁନ୍ ତ। ତ ସେଟା ଥିଲା କଥା। ଆଉ କିନି କାଲକା ଆମେ ସୁନାବେଶ ଦେଖି ଯିମୁ କହୁଥିନୁ ଯେ ନି ଯାଇ କହୁନ୍ ତ, ଏସା ଖାଇଥିଲେ ମନ୍ ନି ଲାଗେ। ଆଉ ଇଟିଂ ଭିଡିଓ ଯଦି ନି କରବ, ମୁଇଁ ଯଦି କାଁ ଶୁନ୍ କି ନି କରି କରି ଯଦି ନି ରଖମି ହେଲେ ମୋର୍ ପାଖେ ଭିଡିଓ କିଛି ନି ନ, ମୁଇଁ କାଣା ପୋଷ୍ଟ କରମି କହ? ତ ସେଟା ଥିଲା କଥା। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲକେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମୁଇଁ ପାର୍ଲର ବି ଯାଇ ନି ପାରେ, ମୋର୍ ଚେହେରାରେ ଏନ୍ତା ବାହାରି ଯାଉଛେ, ଦେଖି ପାରୁଥିବେ। ଇଟା ତ ଦାଗ ଏ, କିନ୍ତୁ ଇଟା ଫେର୍ ଦୁଇଟା ବାହାରି ଯାଇଛେ ଇଟା, ହେଥିର୍ ବୋଲିକରି ମୁଇଁ ପାର୍ଲର ନି ଯିବାର କହୁନ୍ ତ। ତ ସେଥିର୍ ମୋର୍ ଆଇବ୍ରୋ ବି କେନ୍ତା ବଢ଼ି ଯାଇଛେ ଦେଖୁନ୍। ତ କାଲକା ସୁନାବେଶ ଯଦି ଦେଖି ଯାଇଥିନୁ ହେଲେ ମୀନା ବଜାରନୁ ଗୁଟେ ସାମାନ ଆନବାର ଥିଲା ମୋର୍, ମତେ ବହୁତ ଇଚ୍ଛା ଲାଗୁଥିଲା। ସେଦିନ ଯାଇଥିଲି ବେଲେ ମୁଇଁ ଧରିଥିଲି, ଇମାନେ କହେଲେ ଏଛନିକା ନି ନିଅ, ପଛେ ତ ଫେର୍ ଆସଲେ ନେବ ନ କହିକରି କହେଲେ ବେଲେ ହଁ କହେଲି, ଆଉ ମୁଇଁ ନି ଆନଲି କହୁନ୍ ତ, ଧରି ଧରି କେନ ବୁଲୁଥିମା କହିକରି। ତ ନି ଆନଲି। ତ କାଲକା ନି ନେଲେ କାଁ କରମି କହୁନ୍? କହି ଦେଖମି ଆଜକା, କହୁଥିଲେ କାଲକା ସରିଗଲା ବୋଲିକରି, ସରିଗଲା ବୋଲି ଆଉ କାଁ କରିଯିବ କହ? ତ ଛାଡ଼, ନି ମିଲଲା ତ ନି ଟେନସନ୍ ନେବାର କିଛି ବି ନିନ। ତ ସେଟା ଥିଲା କଥା। ଆଉ ଏଛନିକା ଟାଇମ୍ କେତେ ହେଲାନ? 11:20 ହେଇଛେ। ତ ମୋର୍ ହଜବେଣ୍ଡ ରାତି ଡ୍ୟୁଟି ଯାଇଥିଲେ, ଆସିକରି ସେ ନାସ୍ତା କଲେ ଆଉ ଶୁଇଛନ୍। ମୁଇଁ ବି ସବୁ କାମ ସାରିଲିନ, ଦାଏଲ ପରଝି ଦେମି, ଆଲୁ ଚୋଖା ଟିକେ ବନାଲେ ବାସ୍ ହେଇଗଲା। ଆଉ କିଛି ବି ନି ବନେ, କାଁ ହେଲା ଯେ କହୁନ୍ ତ, ମାନେ ଏତେ ମାନେ ଖରା ବର୍ଷା ଏନ୍ତା ଲାଗୁଛେ, କିଛି ଖାଇକେ ଇଚ୍ଛା ନି ଲାଗବାର୍। ତ ଚାଲୁନ୍, ତାରପର ମୁଇଁ ଟିକେ ପରେ କଥା ହଉଛେଁ। ସେମାନେ 12:30 ବଜେ ଉଠବେ, ମୁଇଁ ଭାତ ଉତରାବି, ଦାଏଲ ଉତରାବି, ଫେର୍ ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ହେ ଫ୍ରେଣ୍ଡସ୍, ତ ମୁଇଁ ଏଖନି ଖାଇ ପିଇ କରି ଶୁଇ ପଡ଼ଲି, କିଛି ବି ଆଉ ଭିଡିଓ ମୁଇଁ ବେଶୀ ନି କରି କହୁନ୍ ତ। ଏଛନିକା ଖରା କେତେ ଦେଖଉଥିଲା, ଭଲ୍ ନି ଲାଗୁଥିଲା ମତେ, ମୁଇଁ ପାଗ ବି ନି ଦେଖେଇ। ତ ଆମର ଆଡ଼େ କେତେ ବର୍ଷା ହଉଛେ, ଆପଣମାନଙ୍କୁ ଦେଖଉଛେଁ କହୁନ୍। ଏଠାନେ ଗଛ ଅଛି ଯେ ଏକ୍ଚୁଆଲି ଜଣା ନି ପଡ଼ବାର୍, ନାହେଲେ ବର୍ଷା ବହୁତ ହଉଛେ। ତ ଦେଖଉଛେଁ ଆପଣମାନଙ୍କୁ, ଏଛନି କମି ଗଲାନ ବର୍ଷାଟା। ତ କେନ୍ତା ହେଇଛେ ଆମର ଆଡ଼େ ପାଗ କରିଛି ଆଉ କେନ୍ତା ହେଇଛି ମୁଇଁ ଦେଖେଇ ଦଉଛେଁ ସବୁ ଆପଣମାନଙ୍କୁ। କଣ୍ଟିନ୍ୟୁ ଥାନ୍। କେବେ ମେଘ ବି ଉଠେଇକି କଲା କରିଛି କି କାଣା କହେବ, ଏଛନିକା ଆଟେ ଆସଲାନ ପାଏନ୍ଟା। ଦେଖଉଛେଁ ତ କ୍ୟାମେରା କରିକି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆମର ଦି ପାଗ କେନ୍ତା କରିଛେ ଯେ, ଆଉ କିନି ଇଟା ଦେଖୁନ୍ କେନ୍ତା କଳାହାଣ୍ଡିଆ ମେଘ ଯେନ୍ କହେସନ୍ ହେନ୍ତା ହେଇଯାଇଛେ ପୁରା ବହୁତ ଯେ। ମୋର୍ ମୋବାଇଲରେ ବେଶୀ କ୍ଲିୟର ଜଣା ନି ପଡ଼ବାର୍, କିନ୍ତୁ ଯେତିକି ହେଇଛେ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଆଜିର ଭିଡିଓଟା ବହୁତ ଛୋଟ ଅଛେ, ଦେଖୁନ୍, ଏନ୍ଜୟ କରୁନ୍। ଆଉ ବର୍ଷା ହଉଥିଲା କହୁନ୍ ତ ଟିକେ କମିଗଲା, ତ ମୁଇଁ ଶୁଇଥିଲି। ତ କାଁ କର୍ମା କହୁନ୍, ଜଣା ପଡୁଛେ ନି, ହଉଛେ, ହଉଛେ ବର୍ଷା ଇଟା ହଉଥିଲା। ତ ଆଜିର ଭିଡିଓଟା ବହୁତ ଛୋଟ ଅଛେ, ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍, ଭଲ୍ ଲାଗଲେ ସବସ୍କ୍ରାଇବଟେ ନିଶ୍ଚୟ କରିଦେବେ, ଲାଇକଟେ ବି କରିଦେବେ। ଫ୍ରେଣ୍ଡସ୍, ଦେଖିଲେ କେତେ ବର୍ଷା ହଉଛେ ଆମର ଆଡ଼େ ଏଛନିକା, ମାନେ ଡେଲି ଡେଲି ବର୍ଷା, କାଣା କହେମି। ତ ସେଟା ଥିଲା କଥା। ଚାଲୁନ୍ ଟିକେ ପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି, ଯାଉଛେଁ ରେଷ୍ଟ କରମି। ଶୁଇଥିଲି କହୁନ୍ ତ, ବର୍ଷା ହେଲା ହେଲେ ଟିକେ ଦେଖେଇ ଦେଇଥିଲି। କାଁ ହେଲା ଯେ ଏଠାନେ ଇଞ୍ଜେକ୍ସନ୍ ଦେଲା ଲେଖେ ମତେ ଲାଗୁଛେ ମୋର୍ ହାତେ, କାଁ ହେଲା ଯେ ଏନ୍ତା ଲାଗୁଛେ କି ଜାନିଛି। ପୁରା ଇଞ୍ଜେକ୍ସନ୍ ଦେଲେ କେନ୍ତା ଚିଆସି କି ହେନ୍ତା ଚିଉଛେ। ତ କାଣା କହେମି କହୁନ୍, ଖଜୁର ଗଛ ଗୁଟେ ଅଛେ ହେନେ ଯେ ପୁରା ଜଣା ପଡୁଛେ କେତେ ବର୍ଷା ହଉଛେ ଏଟା। ଚାଲୁନ୍ ପରେ କଥା ହେମା। ତ ଫ୍ରେଣ୍ଡସ୍, ଏଟା ଯାଇଥିଲୁ ମୋର୍ ହଜବେଣ୍ଡ ଆଉ ମୁଇଁ, ମାନେ ଆମେ ଯେନ୍ଠାନୁ ରାସନ ଆନସୁଁ ସେଠାନକେ, ତ ରାସନ ଆନବାର୍ ଲାଗି। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ସୋ ଫ୍ରେଣ୍ଡସ୍, ଆମେ ଯାଇଥିଲୁ ଦେଖଲେ ଦୁକାନ। ତ କାଁ ହେଲେ ଯାଇଥିଲୁ ଆପଣମାନଙ୍କୁ କହେମି, କାଁ ହେଲେ ଯାଇଥିଲୁ କି ମୋର୍ ବହେନ କହିଥିଲା କହୁନ୍ ତ କେତେଟା ଜିନିଷ୍, ସେଟା ଆନବାର୍ ଲାଗି ଯାଇଥିଲୁ। ତ କାଣା ଆନବାର୍ ଲାଗି କହିଥିଲା ଏଟା ମୁଇଁ ସେଟା ଆଗକେ ଆଗକେ ଦେଖାମି ଆପଣମାନକେ। ଏଖନି ଇ ଭିଡିଓରେ ନି ମିଲେ, କାଲି ପରଦିନର ଭିଡିଓ ଥି ମିଲବା। କାଁ କାଲିର୍ ଭିଡିଓ ଥି ନି ହେଲେ ପରଦିନର୍ ଭିଡିଓ ଥି ମିଲବା, ସତ୍ କହୁଛେଁ। ତ ଏଛନିକା ମୁଇଁ ଭାତ ବସେଇଛେଁ, ଦେଖିପାରୁଥିବେ, ସକାଲର ଦିନ ଦାଏଲ ଅଛେ, ତ ଭାତ ବି ଅଛେ ଟିକେ କହୁନ୍ ତ। ଆଉ ଏଛନିକା ବନାମି କରଡି ଟମାଟର। ଆଉ ହଁ, ହେଲା, କରଡି ଟମାଟର ଖାଲି ବନାମି, ଦାଏଲ ଆଉ କରଡି ଟମାଟର ଥି ଖାଇଦେମୁ। ତ କାଲକା ଟିକେ ଅଲଗା ଭିଡିଓ ଦେଖ, ମାନେ ଇ ଭିଡିଓ ପରଲେ ନେକ୍ସଟ ଭିଡିଓ ଯେନ୍ଟା ଆସବା, କାଲିର୍ ଭିଡିଓଟା, ମାନେ ଆପଣମାନେ ଅଲଗା ଟିକେ ଦେଖବାର୍ ଲାଗି ପାଇବେ। ତ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ତ ମୁଇଁ ଏଛନିକା ପ୍ୟାକିଂ କରମି ଯାଉଛେଁ, ଗୁଟେ ଠାନ୍କେ ଯିମି ଯେ। ତ ଚାଲୁନ୍, ପରେ କଥା ହଉଛେଁ, ମୁଇଁ ରାନ୍ଧି ଦେସି।